ଅଜିତ କୁମାର ଦାସ। ଅଜିତ କୁମାର ଦାସ। ତ କେନ୍, ଘରଟା କେନ୍ ଗାଁ? ଅସୁରମୁଣ୍ଡା। ଅସୁରମୁଣ୍ଡା। ତ ଆପଣଙ୍କରଟା ଇ ଯେନ୍ ଆମେ ଶୁନଲୁ, ଆପଣଙ୍କର ସ୍ତ୍ରୀ ମାନେ ଆପଣଙ୍କୁ ଛାଡ଼ିକରି ପଲେଇଛନ୍, ଆପଣଙ୍କର ଫ୍ୟାମିଲିକେ? ହଁ, ମୋର୍ ଛୁଆକେ ଆର୍ ମତେ ଛାଡ଼ିକରି ଯାଇଛନ୍। କେତେ ବର୍ଷ ହଉଛେ ଛୁଆକେ? 4 ବରଷ। 4 ବରଷ ହଉଛେ। 5 ବରଷ ହଉଛେ। ଆଜ୍ଞା। ତ କାଣା ଆଜ୍ଞା, ଘରେ କାଣା ଝଗଡ଼ା ପାତି ହେଲା କି ଏନ୍ତି? ନା, ଝଗଡ଼ା ପତର କିଛି ନାଇଁ। ସେଦିନ ମୁଇଁ କାମ କରିକି ଆଇଲି, ଖାଇବାର ପିଇବାର ଦେଲି, ଆର୍ ଫିନି କାମ କରି ଗଲି। ଗଲା ବାଟେ ଫେନି ଆସଲା ବେଲକେ ଘରେ ନାଇଁ ଥାଇ। ହଁ, ତ ଏତେ ସୁନ୍ଦର ଆଜ୍ଞା ଆପଣ କୀର୍ତ୍ତନ ମାନେ ଇଟା କରୁଥିଲେ, ହେଁ? ହଁ। ତ କାଣା ଅସୁବିଧା ହେଲା? ହେନ୍ତା ତାର୍ କାଁ ଗୁଟେ ଅସୁବିଧା ହେଇଥିବା। ତାଙ୍କର ମାନେ ଆପଣ ଯେନ୍ କେତେ ଦିନ ହେଲା ବୋଇଲେ କି? ଆଜି ହେଲେ 3 ଦିନ ହେବା। 3 ଦିନ। ତ ମାନେ ତାର ସନ୍ଧାନ ପାଇଲେ ନାଇଁ ଆଜ୍ଞା? ସନ୍ଧାନ ବେଲେ ତାର ତାର ଖୋଜ ଖବର? ଆମେ ଯାହାକେ ଡାଉଟ୍ କରୁଛୁଁ, ତାର୍ ଘରକେ ଯାଇଥିଲୁ, ସେ ଝନକର୍ ନାଇଁନ, ତାର୍ ମୋବାଇଲ ସୁଇଚ୍ ଅଫ୍ ହଉଛେ ସେତ୍କି ଦିନ। ହଁ, ତ କାହାକେ ଡାଉଟ୍ କରୁଛନ୍ ଆଜ୍ଞା? ଜିତୁ ସାହୁ କେ। ଜିତୁ ସାହୁ। ସୁଲେଇର ଜିତୁ ସାହୁ। ସୁଲେଇର? ସୁଲେଇର। ତ ସେ ଆପଣ, ଆମର ବାହାକ ଥିଲା ସେ। ମାନେ ଆପଣଙ୍କର ପାର୍ଟିରେ ବାହାକ ଥିଲା? ବାହାକ ଥିଲା। ଓ, ଆପଣ ଏବେ କାଣା କହେବାର୍ ଲାଗି ଚାହୁଁଛନ୍ ଆଜ୍ଞା? ମୋର୍ ସ୍ତ୍ରୀକେ ଯେନ ବି ଭେଟଲେ ଇ ନମ୍ବରରେ କଣ୍ଟାକ୍ଟ କରୁନ୍ ଯେ, ମୁଇଁ ଥାନାରେ ଏଫଆଇଆର ଦେଇଛେଁ। ତାର ଆଗରୁ ଏଫଆଇଆର ଦେଇଛନ୍? ହଁ। ପୋଲିସକେ ଜଣାଲେ ନ? ହଁ, ଯେନ୍ ଦିନ ରେଣୁକା ଦାସ ନିଖୋଜ ହେଇଛନ୍, ସେଦିନ ମୁଇଁ ଏଫଆଇଆର ଦେଇଛେଁ। ଏଫଆଇଆର ଦେଇଛନ୍? ହଁ। ହଉ, ଠିକ୍ ଅଛେ। ଏଇ ଭିଡ଼ିଓ ମାଧ୍ୟମରେ ଆପଣଙ୍କର ସ୍ତ୍ରୀ ଯେନ୍ଟାକି ତମର ମାନେ ଛୋଟ ଛୁଆକେ ଯଦି ଛାଡ଼ିକରି ପଲେଇଛନ୍, ବହୁତ ଦୁଃଖର କଥା ହେ। କାଁ କରି ବୋଇଲେ ଯଦି ଫେରି ଆଇଲେ ଆମକୁ ବି ଖୁସି ଲାଗ୍ବା ସମସ୍ତଙ୍କୁ। ଆଉ ଯେନେ ବି ଥିଲେ ବି ଆମେ ଆପଣଙ୍କୁ ଏଇ ଭିଡ଼ିଓ ମାଧ୍ୟମରେ ଯଦି ଦେଖିବେ ବୋଇଲେ ନିଶ୍ଚିନ୍ତ ଭାବରେ ଫିରବେ ବୋଲି ଆମେ ଆଶା କରୁଛୁ। ଠିକ୍ ଅଛି। ଇ ନୁନିଟା କିଏ? ମୋର୍ ଝି। ଏ ନୁନିକେ କେତେ ବରଷ ହେଲାନ? 5 ବରଷ। ଏଡ଼କି ଛୁଆକେ ଛାଡ଼ିକରି ଭାଗିଛନ୍? ହଁ। ବୋଲେ ନିନିର ପଢ଼ାପଢ଼ି ତ ନାଇଁ ହେଇଥିବା ତେ? ନାଇଁ, ଏଇଟା ପହଲା ବେଲେ ଶିଶୁ ବାଟିକା ଯାଉଛି। ଏତ୍କି ଛୋଟ ଛୁଆକେ ଛାଡ଼ିକରି ଭାଗବାଟା କେତେ ଦୁଃଖର କଥା। ଦେଖ ତ। ବୋଲେ ଯଦି ବି ଭାବୁଛ ସେମାନେ ଆସଲେ କାଣା ରଖମି କି କାଣା ବୋଲି ଭାବୁଛ? ସେଟା ଆସଲେ କାନ କଥାବାର୍ତ୍ତା। ଥାନାରେ ତ ରିପୋର୍ଟ କରାହେଇଛି। ଏଫଆଇଆର ଦିଆ ହେଇଛି। ବାକି ଏଡ଼କି ଛୋଟ ଛୁଆକେ ଛାଡ଼ିକରି ଯିବାଟା ବହୁତ ଦୁଃଖର କଥା ଗୁଟେ। ହଁ। ସେଥିର୍ ଲାଗି ଯଦି ବି ଆସବେ ବୋଲେ ଦେଖିକରି ତାର୍ ହିସାବ କିତାବ ରଖମା କି କାଣା କର୍ମା ଯେ ସେଟା ଦେଖିକରି କହେମା। ହଁ। ନିନି, ପଢ଼ାପଢ଼ି କରୁଛୁ? ନିନି, ତୋର୍ ନାଁ କାଣା ନ? ପାୟଲ ଦାସ। ପାୟଲ ଦାସ। ହଁ। ପଢ଼ୁଛୁ? ହଁ। ଇଆଡ଼େ ଟିକେ ଦେଖ। ତୋର୍ ମା'ର୍ ନାଁ କାଣା ଜାନିଛୁ? କାଣା? ନାଲୁକା ଦାସ। ହେଁ? ନାଲୁକା ଦାସ। ଠିକ୍ ଅଛେ। ହଁ। ଯେ କାର୍ ସାଙ୍ଗେ ଯାଇଛନ୍ କି କାଣା ବୋଲିକରି ତମେ ଡାଉଟ୍ କରୁଛ ଭାଇ? ଏନ୍ତା ଡାଉଟ୍ ନାଇଁ କରବାର୍। ଡାଉଟ୍ ନାଇଁ କରବାର୍? ଡାଉଟ୍। କି କାର୍ ସାଙ୍ଗେ ଏନ୍ତା ଯାଇଛନ୍ କି କାଣା ବୋଲିକରି ଭାବୁଛ? ହେନ୍ତା ସେ ବାହକକେ ଟିକେ ଏନ୍ତା ଡାଉଟ୍ ଆମେ କରୁଥିଲୁ। ସେ ବାହକ କିଏ? ସୁଲେଇର ଜିତୁ ସାହୁ। ତାର୍ ନାଁ ଜିତୁ ସାହୁ? ହଁ। ସେ ଆଗରୁ ତୁମର ପାର୍ଟିରେ ବଜଉଥିଲା? ହଁ। କେତେ ବର୍ଷ ହେଲାନ ବଜଉଥିଲା? ବଛରେ। ବଛରେ ହେଲାନ। ବୋଲେ ତାକର୍ ସାଙ୍ଗେ ଯାଇଛନ୍ ବୋଲିକି ଡାଉଟ୍ କରୁଛ ତୁମେ? ଡାଉଟ୍ କରୁଛୁ। ତାର୍ ଘରେ ବି ଗଲା କି ନି, ଜିତୁ ସାହୁ ନାଇଁ ନ। ଯେ ସେ ତାକେ ଫୋନ୍ ଫାନ୍ କଲ ନ ଗାହକକେ? ତାର୍ ସୁଇଚ୍ ଅଫ୍ ଅଛେ ମୋବାଇଲ୍। ବାହକ ବି ଆର୍ ଗାହକ ବି ଦୁହି ଲୋକର୍ ସୁଇଚ୍ ଅଫ୍ ଅଛେ? ନାଇଁ, ଗାହକ ମୋବାଇଲ୍ ନାଇଁ ନେଇକି। ବୋଲେ କାଣା ପୁଲିସ ପାତିକେ ଅଭିଯୋଗ କରିଛ? ହଁ, ଅଭିଯୋଗ କରିଛୁଁ। ଏଫଆଇଆର ଦେଇଛ? ଏଫଆଇଆର ଦେଇଛୁଁ। ଆର୍ ଫଟୋ ଅଛି? ବାବୁ, ଏ, ଇଆଡ଼େ ପଲେଇ ଆ। ଗ୍ୟାସ୍।